ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଏଜ୍ ହଉଛେ ଶନିବାର। ଆଏଜ୍ ମୁଇଁ କାଣା କାଣା ରାନ୍ଧିଛେଁ ଯେ ଦେଖୁନ୍। ଇଟା ରାନ୍ଧ୍ଲି ଭାତ୍, ତାର୍ପରେ ରାନ୍ଧ୍ଲି, ଏଟା ମୁଇଁ ରାନ୍ଧିଛେଁ, ବହୁତ୍ ତୁନ୍ ଶାଗ୍ ହେଇଯାଇଛେ। ଏଟା ଦାଏଲ୍, ତାର୍ପରେ ଏଟା ଭାଜି ପତର୍, ତାର୍ପରେ ଏଟା ବାଇଗନ୍ ଭର୍ତ୍ତା, ତାର୍ପରେ ଏଟା ବନେଇଥିଲୁଁ ସଲାଡ୍, ତାର୍ପରେ ଏଟା ଆଲୁ ମୂଲା। ଆଲୁ ମୂଲା ବୋଲେ ମୂଲା ଆଉ ଆଲୁକେ ପାତଲ୍ଘଣ୍ଟା ଦେଇକି ରାନ୍ଧ୍ସି, ଯେନ୍ଟାକି ମୋର୍ ଫେଭରାଇଟ୍ ଏ, ମତେ ବହୁତ୍ ଭଲ୍ ଲାଗ୍ସି। ଆଉ ଏଟା ଛତି ନୁନ୍ ପାନି ରାନ୍ଧିଥିଲି। ତାର୍ପରେ ମୁଇଁ ଭାଜିଥିଲି ଭଜା, ମାନେ ଭାଜିଥିଲି ବୋଲେ ଚିପ୍ସ ବନେଇଥିଲି। ଏଟା କଦେଲ୍ ଚିପ୍ସ ଏ, କଦେଲ୍ ଚିପ୍ସ ବନାମି, କଙ୍କଡ଼ୋ ଚିପ୍ସ ବନାମି, ତାର୍ପରେ ପୁଟଲ୍ ବନାମି। ଆଉ ଏଟା କର୍ଲା, ଯେନ୍ଟାକି ଆମର୍ ବାରି ବାହାରସି, ଛୋଟ୍ ଛୋଟ୍ କର୍ଲା, ବହୁତ୍ ଭଲ୍ ଲାଗ୍ସି। ତାର୍ପରେ ଏଟା ଗୁରସ୍ ଟିକେ ଗରମ୍ କଲି, ତାର୍ପରେ ଏଟା ପୁଟଲ୍ ଭଜା ବସାଲି। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମନେ ସିଓର ଜନାବେ। ଭଲ୍ ଲାଗୁଛେ ବେଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ, ଆଉ ଲାଇକ୍ ଟେ ତ ସିଓର କରବେ, ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ ସିଓର କରବେ। ତାର୍ପରେ ଏଟା ମୁଇଁ ଭଜା ଭୁଜି ଭାଜି ସାରିଲି ସବୁ। ଏତେବେଲେ କଞ୍ଚାଟା ଦେଖିଥିଲି, ଏଇଟା କର୍ଲା ଟିକେ ଜହଁ ଲଗେଇ ଦେଇଛେଁ ବେଲେ କେନ୍ତା ହେଇଯାଇଛେ। ତାର୍ପରେ ଶନିବାରେ କିନି ବେଲେ ମନ୍ଦିର୍ ଯିମା ଚାଲୁନ୍। ତାର୍ପରେ ଏଇଟା ମୁଇଁ ପଲେଇ ଆସ୍ଲି ତଲ୍କେ, ପୂଜା ସାମାନ୍ ବାହାର୍ କଲି, ଆଉ ସବୁ ସାମାନ୍ ଧରି ଧୁରା କରି ଆସ୍ଲି ଏଇଟା ମୁଇଁ ବାଟ୍କେ। ଆଉ ଏଟା ଗଲୁ ଆମେ ଦୁଇ ତିନି ଲୋକ୍ ଯାଏସୁଁ, ଡକା ହକା ହେଇକି ଯାଏସୁଁ, ବହୁତ୍ ଭଲ୍ ଲାଗ୍ସି। ଆଉ କେବେ ଶନିବାର୍ ହେତା ବେଲେ ଯେହେତୁ ବାଗି ଲାଗ୍ସି। ଆଉ ବର୍ଷା ପାଗ୍ ତ ଏଇଟା ବର୍ଷା ମାସେ, ବର୍ଷା ପାଗ୍ ରୋଡ୍ ରାସ୍ତା ସବୁବେଲେ ଭିଜିଛେ ନା, ବାକି ଆମର୍ ଗଲାବେଲେ ପାଗ୍ ଭଲ୍ ଥିଲା। ଏଇଟା ଅର୍ଦ୍ଧନାଗେଶ୍ୱର ମନ୍ଦିର୍, ଆପଣମାନେ ତ ଦେଖିଥିବେ ମୋର୍ ଭିଡିଓ ମାଧ୍ୟମନ। ଆଉ ଏଇଟା ଦେଖୁନ୍ ମହାପ୍ରଭୁ, ପୁରା ଭିତରକେ ନାଇଁ ଯାଇ ଏଇଟା ବାଟୁ ବାଟୁ ଟିକେ ସୁଟିଂ କରିଦେଇଛେଁ ଦେଖୁନ୍। ତାର୍ପରେ ଆମେ ଏଇଟା ପଲେଇ ଆସ୍ଲୁ ଆମର୍ ଶନି ମନ୍ଦିର୍କେ। ବାଟେ ମନ୍ଦିର୍କେ ଢୁକବୁ ବେଲେ ପହେଲା ଏଇଟା ଅଛନ୍ ଭୈରବ। ତାର୍ପରେ ଦେଖୁନ୍, ପୁରା କ୍ୟାମେରାରେ ନାଇଁ ଆସ୍ବାର୍ ସବୁ, ଟିକେ ଦୁରିଆ କଲେ ଆସ୍ବା। ଆଉ ବେଶୀ ଦୁରିଆକେ ଗଲେ ବି ନି ହୁଏ, ଅନ୍ଧାର୍ ଅନ୍ଧାର୍ ହେଇ ବସିଥିଲା ନ। ଆଉ ପାଗ୍ ତ ବହୁତ୍ ଭଲ୍ ଥିଲା, ଭଲ୍ ଲାଗୁଥିଲା। ତାର୍ପରେ ଏଇଟା ଭୈରବ ବାବା, ତାର୍ପରେ ଏଇଟା ହନୁମାନ ମୂର୍ତ୍ତିଟେ ଅଛନ୍, ହନୁମାନ ମନ୍ଦିର୍। ବହୁତ୍ ଭଲ୍ ଲାଗ୍ସି ଏନ୍କେ ଶନିବାର୍ ଦିନ ଆଇଲେ ପୂଜା ପୂଜି କଲେ ଭଲ୍ ଲାଗ୍ସି, କେନ୍ତା କି ଶନିବାର୍ ହେତା ବେଲେ ଏତୁ ଏତୁ ଲାଗୁଥିସି ନ। ତାର୍ପରେ ଏଇଟା ପଲେଇ ଆଇଲି ମୁଇଁ ଶନି ମନ୍ଦିର୍। ଏଇଟା ବାଟେ ବତୀ ବୁତା ଜାଲ୍ବେ। ଆଉ ତାର୍ପରେ ଏଇଟା ଆସ୍ବେ ଭିତରକେ। ଏଇଟା ଶନି ମୂର୍ତ୍ତି ଆନ୍, ଯେନ୍ଟା ଏବେ ପ୍ରତିଷ୍ଠା ହେଇଥିଲା, ମନ୍ଦିରଟା ଏବେ ବନା ହେଇଛେ। ଏବେ ବେଲେ ଡିସେମ୍ବର ମାସେ ପ୍ରତିଷ୍ଠା ହେଇଥିଲା। ଆଉ ତାର୍ପରେ ମୁଇଁ ମନ୍ଦିର୍ନୁ ବାହାରିକିରି ଆସ୍ଲି। ଆଉ ଶିବ ମନ୍ଦିର୍ ଖାଲି ଥିଲା ବେଲେ ହେନୁ ଗଲି, ପାଏନ୍ ପୁନା ଟିକେ ଢଲାଲି। ଉପର୍ ବେଲେ ଢଲାସନ୍ କି ନି ତ ମୁଇଁ ନି ଜାନି, ବାକି ଢଲିଛେଁ। ଆଉ ଭଲ୍ ଲାଗ୍ସି ମନ୍ଦିର୍କେ ଆଇଲେ ବି, ପୁରା ମସ୍ତ ଲାଗ୍ସି। ଆଇଲୁ, ଇନୁ ପୂଜା ପୂଜି ଟିକେ କଲୁ, ବତୀ ବୁତା ଟିକେ ଜାଲ୍ଲୁ, ପାଏନ୍ ପୁନା ଟିକେ ଢଲାଲୁ। ଆଉ ତାର୍ପରେ ମୁଡ଼ିଆ ମୁଡ଼ିଟେ ମାରଲି ଆଉ ପଲେଇ ଆଇଲି। ମୋର୍ ଭିଡିଓକେ ଲାଇକ୍ ଟେ ସେୟାର କରବେ ଆଉ ସବସ୍କ୍ରାଇବ୍ ବି କରବେ ଆଉ ନେକ୍ସଟ ଭିଡିଓକେ ୱେଟ୍ କରବେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।